ନମସ୍କାର ପ୍ରିୟ ଦର୍ଶକ ବନ୍ଧୁ, ଆପଣମାନକେ ସ୍ୱାଗତ କରୁଛେଁ ଆଉ ଗୁଟେ ମୋର୍ ଫ୍ରେଶ୍ ଭିଡିଓକେ। କାଲିର ଯେନ୍ ଫୋନ୍ ହ୍ୟାକିଂ କରବାର୍ ଭିଡିଓଟା ବନେଇଥିଲି, ପୁରା ସମ୍ପୂର୍ଣ୍ଣ ଭିଡିଓ ବନେଇ ନାଇଁ ପାରିଥିଲି। କାଏଁଥିର୍ ବୋଇଲେ ମାନେ ମୁଇଁ ଟିକେ ବିଜି ଥିଲି କାଲି, ସେଥିର୍ଲାଗି ସମ୍ପୂର୍ଣ୍ଣ ଭିଡିଓ ବନେଇ ନାଇଁ ପାରି। ତ ବନ୍ଧୁଗଣ, ଆପଣମାନେ ଇ ଭିଡିଓକେ ଯେତେ ସେୟାର କରିପାରବେ, ଯେତେରୁ ଯେତେ ସେୟାର କରିପାରବେ, ସେତେ ଲୋକଙ୍କର ପାଖେ ଇ ଜରୁରୀ ସୂଚନା ପହଞ୍ଚି ପାରବା। ପିଏମ୍ ଆବାସ ବୋଲିକିନା ଗୁଟେ ଲିଙ୍କ ଆସୁଛେ ହ୍ୱାଟ୍ସଆପ୍ ନ। ଆପଣମାନେ ସେ ଲିଙ୍କକେ ଓପନ୍ କଲା ଧାପ ଏଖା ଫୋନଟା ପୁରା ସିଷ୍ଟମ ହ୍ୟାକ୍ ହେଇଯାଉଛେ। ହ୍ୟାକ୍ ହେଲେ କାଣା ହଉଛେ, ସେ ଫେର୍ ସେ ମୋବାଇଲରେ ଯେତେ କଣ୍ଟାକ୍ଟ ଥିବା, ସେ କଣ୍ଟାକ୍ଟକେ ଫେର୍ ସେ ପଠଉଛେ, ଫେର୍ ଘାଏ ପଠଉଛେ ଇ ଲିଙ୍କକେ, ଆଉ ମତେ 5000 ପଠ, ମୁଇଁ ହସ୍ପିଟାଲରେ ଅଛେ, ଅର୍ଜେଣ୍ଟ ଅଛେ ବୋଲିକିନା ହିନ୍ଦୀରେ କହୁଛେ। ଆପଣକେ ପୁରା ସ୍କ୍ରିନ୍ର ଭିଡିଓ ନେକେ ଦେଖେଇଦେମି, ମୋର୍ ସାଙ୍ଗର ଫୋନ୍ କେନ୍ତା ହ୍ୟାକ୍ ହେଇଥିଲା। ତ ଜାଦାରୁ ଜାଦା ସେୟାର କରୁନ୍ ଇ ଭିଡିଓକେ। ଆର୍ କୌଣସି ହ୍ୱାଟ୍ସଆପ୍ରେ, ଯାହାର ବି ହ୍ୱାଟ୍ସଆପ୍ରେ କୌଣସି ପିଏମ୍ ଆବାସ ହଉ, ଯେକୌଣସି ଲିଙ୍କ ବି ହଉ, ଆଇଲେ ଆପଣମାନେ ଡାଇରେକ୍ଟ ଓପନ୍ ନାଇଁ କରବେ, ଫଳରେ ଆପଣଙ୍କର ଡାଟା ନେକେ ସବୁ ତାର୍ ପାଖେ ସେଭ୍ ରହିଯିବା। ଆପଣମାନକେ ଯଦି ମୋର୍ ଭିଡିଓ ଭଲ୍ ଲାଗୁଥାଇପାରେ, ତ ଜାଦାରୁ ଜାଦା ସେୟାର କରୁନ୍, ଯାହା ଫଳରେ ଲୋକଙ୍କର ପାଖକେ ଇ ସୂଚନାଟା ପହଞ୍ଚି ପାରବା। ମୋର୍ ଭାଇମାନେ, ମୁଇଁ ବାଧ୍ୟ ହେଇକିନା ଇ ଭିଡିଓଟା ଟିକେ ବନାବାର ପଡ଼ଲା। ଲୋକଙ୍କୁ ଟିକେ ସଚେତନ କରାବାର୍ ଲାଗି ବୋଲିକିନା ଇ ଭିଡିଓଟା ମତେ ବନାବାର ପଡ଼ଲା। ତ ଆପଣମାନେ ସଚେତନ ହଉ, ସଚେତନ ହଉ, ସଚେତନ ହେବାର ସଙ୍ଗେ ସଙ୍ଗେ ଅନ୍ୟ ଲୋକକେ ବି ସଚେତନ କରୁନ୍। ନମସ୍କାର ବନ୍ଧୁଗଣ, ମୁଇଁ ରହିଲି। ଆରୁ ପୁରା ସ୍କ୍ରିନ୍ର ଭିଡିଓ ଆପଣମାନକେ ଦେଇ ଦଉଛେଁ ସ୍କ୍ରିନ୍ରେ।